ଜୁହାର, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆପଣମାନକୁ ସବକୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ ହେ। ତ ଫ୍ରେଣ୍ଡ ମାନେ, ଆଜି ହେଲା କାଁ ବାର? ଆଜି ଶନିବାର, ଆଜି ହେଲା 23 ତାରିଖ। ଆଜି ମୋର କମ୍ପ୍ୟୁଟର କ୍ଲାସ୍ ଛୁଟି, ଆଜି ନାଇଁ ଯାଏ ନା, ଆଜି ଟିକେ ଫ୍ରି ନାଇଁ ଅଛେ, ହେଥିର୍ ଲାଗି ଦେଖନ୍ ମୁଇଁ ଶାଢ଼ୀ ବି ପିନ୍ଧିଛେଁ। ଟିକେ ହେନ୍ତା ଦେଖେଇଦେଲି, କେନ୍ତା ଲାଗଲା କମେଣ୍ଟ କରି ବତାବି। ତ ଆଜି ତ ଶନିବାର, ଏନ୍ତା କିଛି ବି ନାଇଁ ନା, ତ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଗୁଟେ କାଣା ଗୁଟେ ସେୟାର କରମି, ହେଲା। ଭାବମି କାଣା ଗୁଟେ, ଯଦି ଯେନ୍ଟା ମତେ ଭଲ୍ ଲାଗବା, ହେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଜି ନା, ଆଜି ବହୁତ ଥଣ୍ଡା ଲାଗଲା ଆମର୍ ସାଇଡ୍। ଆପଣମାନଙ୍କର ସାଇଡ୍ କେନ୍ତା ଥଣ୍ଡା ଲାଗଲା କି ନାଇଁ ଯେ? ଆଜି ତ ମୁଇଁ ସକାଲେ ଉଠଲି, ମାନେ 5:30 ଆଡ଼କେ ଉଠଲି, ତ ଥଣ୍ଡା ବେଶୀ ଲାଗୁଥିଲା। ତାପରେ କେନ୍ତା କରମି ବୋଇଲି, ବାହାରକୁ ବି ବାହାରଲି, ତାପରେ ଟାଇମ୍ ହେଇଥିଲା ନା। ତାପରେ କାଁ ଆଜି ଭାବିଥିଲି କମ୍ପ୍ୟୁଟର କ୍ଲାସ୍ ଯିମି ବୋଲି, ବଟ୍ ଯାଇ ନାଇଁ ହେଲା। ମାନେ ପରେ ଲାଷ୍ଟ ମୋମେଣ୍ଟ ମୁଇଁ ଜାନଲି ଯେ ଆଜି କମ୍ପ୍ୟୁଟର କ୍ଲାସ୍ ନାଇଁ ଯାଉଁ ବୋଲିକରି। ତ ହେଥିର୍ ଲାଗି ରେଡ଼ି ବି ହେଇଥିଲି ନା। ତ ହେନ୍ତା ହେଲା ଆଜି ଶାଢ଼ୀ ଟିକେ ପିନ୍ଧି ଦେଖ୍ସି, ମାନେ ଖୁବ୍ ଦିନ ହେଲା ଶାଢ଼ୀ ନି ପିନ୍ଧବାର୍ କି ନି, ତ ଟିକେ ପିନ୍ଧି ଦେଖ୍ସି ବୋଇଲି, ଆର୍ ଶାଢ଼ୀ ଟିକେ ପିନ୍ଧିଦେଲି। ଆର୍ କାଣା, ମାନେ ହେନ୍ତା ଭଲ୍ ତ ଅଛେ ସବୁ କିଛି। ଥଣ୍ଡା ଲାଗୁଛେ, ଥଣ୍ଡା ହେଲେ ନା ମାନେ ମୋର୍ ଦେହ ଟିକେ ପ୍ରୋବ୍ଲେମ୍ ହେଇଯାଇସି। ଥଣ୍ଡା ହେଲେ ମୁଇଁ ଥଣ୍ଡା ଟିକେ ସହି ନି ପାରେ, ମାନେ ସହି ନି ପାରେ ବୋଇଲେ ଆଗ ତ ଖୁବ୍ ଭଲ୍ ଥିଲି, ଫେର୍ ଆକ୍ସିଡେଣ୍ଟ ହେଲା ପରେ ନା ମାନେ ଟିକେ ଏଟା ହେଇଗଲା, ମାନେ ଠିକ୍ ନାଇଁ ହେଇପାରବାର୍ ନା, ହେଲା। ତ କିଛି ଗୁଟେ ଶିଖ୍ମା, ଜାଣ୍ମା, ହେଲା। ତ ଚଲନ୍ ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯଦି ନୂଆ ଆଇଛନ୍ ବୋଲେ ସବସ୍କ୍ରାଇବ୍ କରବେ। Thank you very much. Video ଏନ୍ତା କଣ୍ଟିନ୍ୟୁ କରୁଥାନ୍। ତ ଫ୍ରେଣ୍ଡ ମାନେ ଦେଖନ୍, ଯେନ୍ ନଡ଼ିଆ ଗଛ ନା ଆମରଟା, ଯେନ୍ ନଡ଼ିଆ ଗଛ ମୁଇଁ ଆପଣମାନଙ୍କୁ ଆଗରୁ ବି ଦେଖେଇଥିଲି ଅଲଗା ଭିଡ଼ିଓ ମାନକେ। ତ ସେ ନଡ଼ିଆ ଗଛେ ଆମର୍ ନଡ଼ିଆ ହେଇଗଲା ନା। ଆର୍ ଦେଖନ୍, ଏଟା ମଇଲା ଟିକେ ତଲେ ହେଇଯାଇଥିଲା, ତ ଦେଖନ୍ ଏଟା ସେ ନଡ଼ିଆ ତୁଲଲାଟା। ଆକ୍ଚୁଆଲି ଆମେ ଭାବିଥିଲୁ ନା ଏଟା ପଇଡ଼ ହେବା ବୋଲିକରି, ବଟ୍ ଏଟା ପଇଡ଼ ନାଇଁ ହେଇ, ନଡ଼ିଆ ଏକା ହେଲା। ତ ଫାର୍ଷ୍ଟ ନଡ଼ିଆ ଆକ୍ଚୁଆଲି ଏଟା ଏକା ଥିଲା, ଯେନ୍ଟା କି ଟିକେ ବ୍ଲାକ୍ ଦିଶୁଛେ, ବୋଇଲେ ଖରା ହେଇ ହେଇ ଟିକେ ଏନ୍ତା ହେଇଯାଇସି ନା। ତ ଆକ୍ଚୁଆଲି ନା ଆମର୍ ନଡ଼ିଆ ଟିକେ ଛୋଟ୍ ସାଇଜ୍ର ଅଛେ, କେନ୍ତା କଲେ ବଡ଼୍ ସାଇଜ୍ର ହେବା ଯେ ଆମେ ବି ନାଇଁ ଜାଣି ପାରୁଛୁଁ। ଯଦି ଆପଣମାନଙ୍କର ଘରେ ନଡ଼ିଆ ଗଛ ଅଛେ ଆର୍ ନଡ଼ିଆ ଯଦି ଏନ୍ତା ମାନେ ବଡ଼୍ ଟିକେ ଗ୍ରୋଥ୍ ହେବା ନଡ଼ିଆ କେନ୍ତା କଲେ ଯେ ଟିକେ କମେଣ୍ଟ କରି ବତାବେ କି ଆମେ ବି ହେନ୍ତା କରମୁ, ଆପଣମାନେ ଜାନିଛନ୍ ବୋଲେ। ଆକ୍ଚୁଆଲି ନା ଏଗ୍ରିକଲଚର ଲୋକମାନେ ଯେନ୍ ମାନେ ଅଫିସର ମାନେ ଆସଲେ ଆର୍ ସେମାନେ ନିକେ ଏ ଗଛ୍ ଲାଗି ଟ୍ରିଟମେଣ୍ଟ କରାଇଲେ ବୋଲେ କାଣା ଇଞ୍ଜେକ୍ସନ୍ ମାନେ ଦେଲେ, କାଁ କାଁ ସାର୍ କାଁ କାଣା ମାନେ ଦେଇଛନ୍ ସେମାନେ ଯେ ସେଟା ବି କରୁଛୁଁ, ଫେର୍ ବି ନା ଆମରଟା ନାଇଁ ହେଇପାରୁଛେ। ମାନେ ନା, ମାନେ ହେତେ ଗ୍ରୋଥ୍ ନାଇଁ କରିପାରୁଛେ। ଦେଖନ୍ ଗଛେ ବି ଅଛେ ତା। ଏ ଦେଖନ୍, ମାନେ ଛୋଟ୍ ଛୋଟ୍ଟା ଅଛେ, ଯେନ୍ଟା କି ପୁରା ଭଲ୍ସେ ନାଇଁ ଦିଶବାର୍ ଆପଣମାନଙ୍କୁ, ଟିକେ କଲା କଲା ଦିଶୁଛେ, ହେ ସାଇଡ୍ ନ ଅଛେ, ହେତେ ଟିକେ ଯେ ଟିକେ ଡିପଲି ଦେଖଲେ ଯା ଜଣା ପଡୁଛେ, ଏତେ ନାଇଁ। ଏ ଦେଖନ୍, ଇଟା ଗୁଟେ ବି ଅଛେ, ଇଟା ଗୁଟେ ବଡ଼ଟା ଏକା ଅଛେ ନା, ବୋଲେ ବଡ଼ଟା ଆକ୍ଚୁଆଲି ଫାର୍ଷ୍ଟଟା ତିନିଟା ହେଇଥିଲା, ଆର୍ ବାକି ନେକ୍ସଟ୍ରଟା ମାନେ ହଉଛେ। ଦେଖନ୍, ଏ ଫୁଲ୍ ଅଛେ ନା, ଏ ଫୁଲ୍ ଫୁଟିଛେ ଯେ ନଡ଼ିଆ ଫୁଲ୍, ତ ହେତାର୍ ତଲେ ନା ଆର୍ ଫେର୍ ନଡ଼ିଆ ହେଇଛେ, ମାନେ ଗୁଟେ ଥରଟା ପୁରା ବଢ଼ିଆ ସେ ହେଇଛେ, ଛୋଟ୍ ଛୋଟ୍ ଅଛେ, ବଡ଼୍ ନାଇଁ ହେବାର୍ ତା। ତ କେନ୍ତା କର୍ମା କାଣା ଯେ ଆମେ ବି ତ ନାଇଁ, ମାନେ ଜାଣି ନାଇଁ ପାରୁଛୁଁ, ଏଟା କେନ୍ତା କଲେ ଟିକେ ବଡ଼୍ ବଡ଼୍ ହେବା। ଆକ୍ଚୁଆଲି ଆମେ ଭାବୁଛେ ନଡ଼ିଆ ଗଛ ଆକ୍ଚୁଆଲି ଛୋଟ୍, ମାନେ ଛୋଟ୍ଟା ହେବାର୍ଟା ଏକା ହେଇଥିବା। ତ ଆମେ ଏଟା ତୁଲନୁ ଦୁଇଟା ନଡ଼ିଆ। ଦେଖନ୍, ଆର୍ ଗୁଟେ ଅଛେ ତା, ଏନ୍ତା ଏକା ଅଛେ। ଆମେ ଭାବୁଥିଲୁ ଯେନ୍ ହେ ନଡ଼ିଆ ଅଛେ ନା, ଯେନ୍ ଗ୍ରୀନ୍ କଲର୍ ଦିଶୁଛେ, ହେଟା ଆକ୍ଚୁଆଲି କଚା ଥିବା ବୋଲି ପଇଡ଼ ହେବା ବୋଲୁଥିଲୁ, ବାକି ହେନ୍ତା ନାଇଁ ହେଇ। ତ ଇନ ନଡ଼ିଆ ବି ଆମେ ବାହାର କଲୁ, ଗୁଟେ ଭଗବାନ ନେ ଚଢ଼େଇ ଦେଲୁ, ଆର୍ ଗୁଟେକେ ଦେଖନ୍ ଏଇଟା ଫାଲ୍ କଲୁ। ତ ସେନ ନା ଏତେ ଛୋଟ୍, ପୁରା ଖୁବ୍ ଛୋଟ୍ଟା କ୍ୟୁଟ୍ଟା ଥିଲା, ମାନେ ଖୁବ୍ ବଢ଼ିଆ ଲାଗୁଥିଲା। ତ ସେଟାକେ ଆମେ ଖାଇଲୁ, ପୂଜା କରିଦେଲୁ, ଗୁଟେ ମନ୍ଦିର୍ ନ ଦେଲୁ, ଆର୍ ଗୁଟେ ଇନ ଖାଇଲୁ। ତ ଦେଖନ୍ କେନ୍ତା ଲାଗଲା।